ଗାଇସ୍, ଆମର ରୁକୁ ଦା ଘରେ ଫାଇନାଲ ଜିତି ଗଲେ ନା? ଦା, ଫାଇନାଲ ଜିତି ଗଲେ, ତମକୁ କେନ୍ତା ଲାଗଲା? ବହୁତ ଭଲ ଲାଗୁଛେ ରେ ଭାଇ। ମାଣ୍ଡି ମାଣ୍ଡା ଆସିକରି ଖେଲବାର୍ ଲାଗି କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ବହୁତ ଭଲ୍ ଲାଗୁଛେ, ପ୍ୟାର ଲାଗୁଛେ ପୁରା। ଆଜ୍ ଜିତମା କି ହାରିଯିମା ଆଜି? ଜିତମା କା ଭାଇ। ଦିନେ ଦେଖା ନାଇଁ ହେଲେ ସତେ ଗୋ ଗାଦିଲା ଘାଟେ। ମନ ଭାଙ୍ଗି ଯାଏ ସୁରୁତା କଲେ ରେ ନାଇଁ ଦେଖିଲେ। ଗୁରିରେ ତୋର ଗୁଲାପି ଗାଲେ ଭମର ହେଇ ଚୁମି ଦେଲେ। ହାଁ? କେନ୍ ଟିମ୍? କଳାହାଣ୍ଡି କିଙ୍ଗ। କେନେ? କଳାହାଣ୍ଡି। କଳାହାଣ୍ଡି ବୋଲତେ? ହଁ। ୱେଲକମ୍ ଗାଇସ୍, ନୂଆ ବ୍ଲଗ୍‌ରେ ତୁମକୁ ସ୍ୱାଗତ। ମୋର୍ ଜର୍ସି ଦେଖିକରି ତ ତୁମେ ଜାନୁଥିବ, ଆମେ ଆସିଛୁ OAPL ଖେଲି, କ୍ରିକେଟ ଓଡ଼ିଶା ଆର୍ଟିଷ୍ଟ ପ୍ରିମିୟର ଲିଗ୍ ଟୁର୍ଣ୍ଣାମେଣ୍ଟରେ ସବୁ। ଆଜ୍ ହଉଛେ ସେକେଣ୍ଡ ଡେ। କାଲି ତ ମ୍ୟାଚ୍ ହେଲା, ଆମେ ହାରିଗନୁ। ଆମେ ବହୁତ ଖରାପ ଫାଲତୁ ଖେଲିଛୁ, ହାରିଗନୁ। ଆରୁ ମୋର୍ ପଛଆଡ଼େ ଅଛନ୍ ଟେକ୍ନିକାଲି ସୁମିତ। ଆରୁ ନୀଲୁ ଭାଇ ହାଡ଼େ ଯାଇଛନ୍, ନୀଲୁ ଭାଇ ଆସୁଛନ୍। ଆଜି ତାମାନେ ଘରକେ ପଲାବେ, କାଲି ମ୍ୟାଚ୍ ହେଲା, ଆଜି ଫିର୍ ମ୍ୟାଚ୍ ହେବା। ସବୁ ଆସୁଛନ୍, ସବୁ ଆର୍ଟିଷ୍ଟ ମାନଙ୍କୁ ତୁମକୁ ଆଜ୍ ଭେଟ କରୁଛେଁ। ତ ଲାଗି ତ। ଆରୁ ମୋର୍ ଦଦା ସେ ପହଲା ମିଟ୍ କରନି। ସଡ଼ନ ସଡ଼ନ 4-5 ଦିନ ସାଙ୍ଗେ ଥିନୁ, ଆରୁ ଇହାଦେ ଫିର୍ ମିଟ୍ କରନି। ଯେ କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ତୁମକୁ କେନ୍ତା ଲାଗୁଛେ? ଟିକେ ବଢ଼ିଆ ଲାଗୁଛେ ପୁରା। ଆଜ୍ ଜିତମା କି ହାରିଯିମା ଆଜି? ଜିତମା କା ଭାଇ। ଆଜ୍ ପୁରା ଖୁନ୍ ଦେଇଦେମୁ ଫିଲ୍ଡରେ, ଆର୍ ଲେକିନ୍ ଜିତମୁ। କେନ୍ସେ? ଖୁନ୍ ଦେଇଦେମୁ। ଖୁନ୍ ଦେମୁ। ଦମା ନା। ଦମା ଟିକେ। ଏନ୍ତା ଚାବି କରି। ହଁ। ତ କାଣା ଟିକେ କହିଦିଅ। ମୁଇଁ କିଛି ନାଇଁ କହେ ଭାଇ। ଆର୍ ମୁଇଁ କାହାକେ କିଛି ନାଇଁ କହେ। ନାଇଁ କହେ। ତ ଗାଇସ୍, ଲାଗିଥ ବ୍ଲଗ୍‌ରେ, ଲାଇନ୍‌ରେ ଥ, କଲ୍ ନି କାଟବ। ଗାଇସ୍, ଇହାଦେ ଆମେ ନୀଲୁ ଭାଇ ଆରୁ ନିକୁ ଦାକେ ଭେଟଲୁ। ନିକୁ ଦା, କହିଦେ ଟିକେ କାଣା। କେନ୍ତା ଲାଗୁଛେ ତୁମେ ମାଣ୍ଡି ମାଣ୍ଡା ଆସିକରି ଖେଲବାର୍ ଲାଗି କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ବହୁତ ଭଲ୍ ଲାଗୁଛେ। ପ୍ୟାର ବି ଖତରନାକ ମିଲୁଛେ। ହଁ। ଆମର ଭାଇର ଚ୍ୟାନେଲକେ ସବସ୍କ୍ରାଇବ କର, ଲାଇକ୍ କର। କାଲ୍ ଆମର ନୁ ଜିତଲ ଯେ କେନ୍ତା ଲାଗଲା? ଖରାପ ହି ଲାଗଲା। ଖରାପ ଲାଗଲା। ତମେ ଜିତିଯିବ। କାଲି ମୁଇଁ ଜିତଲି ନା, ତମେ ଜିତଲ। ଆଜ୍ ଜିତିଛି। ନୀଲୁ ଭାଇ ଲାଷ୍ଟ ବଲ୍ ଫିକିଲେ, 3 ନମ୍ବର ଓଭର, ଗୁଟେ ବଲ୍ ଫିକିଲେ 6, ମ୍ୟାଚ୍ ଖତମ। 1 ରନ୍ ଥିଲା, ଆଜି 6 ଜିତିଲେ। ବରଗଡ଼କେ ଜିତାବାର ଲାଗି ନୀଲୁ ବହୁତ ବଡ଼ ତାଙ୍କର ହାତ ଅଛି। ବରଗଡ଼ ବହୁତ ଭଲ ଲାଗୁଛି, ବରଗଡ଼ ହାରିଗଲେ, ହେଲେ କି ଜିତାନି। ତୁମେ ଆଜକା ଜିତାବା। ଆରେ, ଇଆଡ଼େ, ଇଆଡ଼େ ଗା, ଏ ଗା। ତ ଗାଇସ୍, ବ୍ଲଗ୍‌ରେ ଲାଗି ତ, ଲାଇନ୍‌ରେ ତ, କଲ୍ ନି କାଟବ। ଗାଇସ୍, ଆମର ଶ୍ରେୟା ବେଟି, ଇହାଦେ ଆମର ବ୍ୟାଟିଂ କରବା। ତୁଇ ଆମର ଟିମ୍ ଅଛୁ ନା? ଓପନିଂ ଯିବା। ଆମର କେନ୍ ଟିମ୍ କହ ତ ବେଟା? ଉଠକୁନ ମୋର୍ ଚଷମା ଏଇଟା କହ। ହେଁ? କେନ୍ ଟିମ୍? କଳାହାଣ୍ଡି କିଙ୍ଗ। କେନେ? କଳାହାଣ୍ଡି। କଳାହାଣ୍ଡି ବୋଲତେ? ହଁ। ଆମେ ଗୁଟେ ଟିମ୍‌ରେ ଅଛୁ, ମୋର୍ ବେଟା ଆର୍ ମୁଇଁ। ଆରୁ ଦୁଇ ଜଣ ଓପନିଂ ଯିମୁ। ଇଆଡ଼େ ଆମର ହିରୋଇନ ଅଛନ୍, ଲକିତା। ଆମର ନିଶେ, ଆସ, ଆସ, ଆମର ନିଶେ, ଆମର ନିଶେ, ମହବ୍ବତ ହେଇଗଲା ରେ। ହେଇଗଲା ରେ। ଗିନାଙ୍ଗ ତାକଡ଼ି ତାକଡ଼ି ଗିନାଙ୍ଗ। ତ ଗାଇସ୍, ଆମେ କାଲି ମ୍ୟାଚ୍ ପୁରା ବହୁତ ଖରାପ ଫାଲତୁ ଖେଲିକିରି ହାରି ଯାଇଛୁ। ଆଜି ମୁଇଁ ବି ବ୍ୟାଟିଂ ଯିମି ଆର୍ କେନ୍ତା ମାଡ଼ କପେଇ ଦେମି। ଇଆଡ଼େ ଫଟୋ ମାନେ ହଉଛନ୍, ମୁଇଁ ଫେର୍ ବ୍ୟାକଗ୍ରାଉଣ୍ଡରେ ପଲେଇ ଆଇମି। ତ ନୀଲୁ ଆର୍ ମୁଇଁ ଆଜି ଓପନିଂ ଯିମୁ ଆର୍ ସାରି ଦେମୁ ନନି। 200-300 ରନ୍ ଯେତେ ପିଟି ଦଉନ୍ 10 ଓଭରେ। ହଁ, ହେ ତ। ତ ଗାଇସ୍, ତ ଥ, ମୁଇଁ ତମକୁ ଭେଟୁଛେ କଟପ୍ପା ଦାସେ, ଟିକେ ଲାଇନ୍‌ରେ ଥ। ମୋର୍ ଦଦାକେ ଇହାଦେ ଭେଟି ପକାନି। କାଣା ଟିକେ କହି ଦଦା। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ଆପଣମାନଙ୍କର ପ୍ୟାରା କଳାହାଣ୍ଡି କଟପ୍ପା। ବାସ୍, ଆପଣମାନଙ୍କର ଭଲ ପାଇବା ଆଶୀର୍ବାଦ ଏନ୍ତି ହିଁ ଥାଉ। ଇ ମାଟିର ଋଣକେ ସୁଝବାର ଲାଗି ଗୁଟେ ମୌକା ଦେଇଥିବା ଲାଗି ଲଭ୍ you. जब तक तोड़ेंगे नहीं, तब तक छोड़ेंगे नहीं। ଜୟ ମା ମାଣିକେଶ୍ୱରୀ, ଜୟ କଳାହାଣ୍ଡି। ଜୟ କଳାହାଣ୍ଡି। ଗାନାଟେ ଗେଇ ଦିଅ ଦା, ଗୁଟେ, ତୋ ନୂଆଟା ଫେଭରେଟ୍। ଦିନେ ଦେଖା ନାଇଁ ହେଲେ ସତେ ଗୋ ଗାଦିଲା ଘାଟେ। ମନ ଭାଙ୍ଗି ଯାଏ ସୁରୁତା କଲେ ରେ ନାଇଁ ଦେଖିଲେ। ଗୁରିରେ ତୋର ଗୁଲାପି ଗାଲେ ଭମର ହେଇ ଚୁମି ଦେଲେ। କିଏ ଦେବା ଭରନା ମତେ ଗା ତୁଇ କି ତୋର ମନ ଗା ସତେ। ତ ଗାଇସ୍, ଦେଖଲ ମୋର୍ ଦଦାର ଗାନା, ଆର୍ ଇଆଡ଼େ ନୀଲୁ। ନାନୀ ରେ ତୋର ଗଜରା। ତ କଲ୍‌ରେ ଥ, କଲ୍ ନି କାଟବ ସବେ। Hello, hello, hello. ଆମର୍ ଅମ୍ପାୟାର, ଇମାନେ ଜାଣା ଚାହେବେ ତାଣା ହେବା। ମତେ ଦେଖ, ଇମାନେ ବାଧ୍ୟ, ମତେ ଯେନ୍ତା କରି ହେଲେ ଆଉଟ୍ ହେଲା ବଲ୍ କିନି, ନୋ ବଲ୍ ଏକା ଥିବା, ଧ୍ୟାନ ଦେବ ଟିକେ ହେଲା। ମୁଇଁ ସବୁ ଜିନିଷ ନୋ ବଲ୍ କରିଦେମି, ତୁମେ ଫୋନ୍ ପେ ଟିକେ କରବ ନା। ଫୋନ୍ ପେ କେତେ ଟଙ୍କା କହ? ଗୁଟେ ଆଉଟ୍ ବଞ୍ଚେଇ ଦେଲ କିନି? ହଁ। 20 ଟଙ୍କା। 20 ଟଙ୍କା? ହଁ। ହେଟା ତ ଥଣ୍ଡା ଗୁଟା। ଆରେ, କିହେ ନି ଦିଅନ୍, ଏତ୍କି ଟଙ୍କା ଦଉଛେ ଯେ ବଡ଼ କମ୍ ହେବାର କଥା, ନିଜର ଲୋକ ବୋଲି ଦଉଛେ। ନିଲୁ ଦା 25 ଟଙ୍କା ଦେମି ବୋଲୁଛନ୍। ବୋଇଲେ ଚାଲ, 26 ମୁଇଁ ଦେମି। ହେବା? ତମର ନେ ମୋର ନେ 27 ଟଙ୍କା 50 ପଇସା। ହଁ, ଚାଲ, ଫାଇନାଲ। ଫାଇନାଲ, ହଁ, ଡନ୍। ତ ଆମର ଏଟା ଡିଲ୍ ହେଇଗଲା ନ, ଆଉଟ୍ କେବେ ନି ହୁଏ। କ୍ୟାଚ୍ ଆଉଟ୍ ହେଲେ ବି ନୋ ବଲ୍ ଥିବା ସେଟା। ତ ଗାଇସ୍, ତ ଦେଖୁଥିବ ସୀମା ହିରୋଇନ୍ ଅଛନ୍ ମୋର୍ ସାଙ୍ଗେ। କାଁ ଟିକେ କହିଦିଅ, କେନ୍ତା ଲାଗୁଛେ ତୁମେ ଏନ୍କେ ଆସିକରି ଖେଲିକରି? ବହୁତ ଭଲ ଲାଗୁଛେ, ଖେଲି ନି ଜାନବା। କାଏଲ୍ ଆମର୍ ଟିମ୍ ଆଡ଼ୁ ଖେଲିଥିଲେ, ଆଜି ପାର୍ଟି ଚେଞ୍ଜ କରିଦେଲେ, ସେମାନେ 200 ଟଙ୍କା ଅଧିକା ଦେଲେ ଯେ। କାଁ କରବ, ପଇସାର ଚକ୍କରରେ ସବୁ ଟୁକେଲ୍ ମାନେ ସବୁ ପିଲାମାନଙ୍କୁ ଟିମ୍ ସବୁ ସବକେ ଧୋକା ଦେଇ ଦେସନ୍। ଗାଇସ୍, ଇହାଦେ ଆମର୍ ଫାଇନାଲ ମ୍ୟାଚ୍ ଚାଲୁଛେ ବରଗଡ଼ ସାଙ୍ଗେ ଆରୁ ଆରକେ ରକଷ୍ଟାର। ତ ଫିଲ୍ଡରେ, ମଇଦାନରେ ପୁରା ତମେ ଲଡ଼ା କିଲା ଝଗଡ଼ା ପତର ବହୁତ ଚାଲିଛେ। ମ୍ୟାଟରଟା ବହୁତ ସିରିୟସ୍ ଅଛେ। ଲଗେଦା। हाय हाय, इतना सुकून। ଦୁହି ଅମ୍ପାୟାରକୁ ଅର୍ଗାନାଇଜ ଟିମ୍ ଚୁଜ୍ କରିକି ପଠେଇଛନ୍ତି। ସେ ବାହାର ନୁହନ୍ତି, ସିଏ ଦର୍ଶକର। ଟୋଟାଲ ଦୁହି ଟିମ୍। ବହୁତ ମାର, ବହୁତ ମାର ଚାଲିଛେ। ପହଲା ୱିକେଟ୍ ଚାଲି ଯାଇଛେ। ଦୁଇ ଦଲକେ କହିବା ଲାଗି ଚାହୁଁଛେ, ଅମ୍ପାୟାର ଡିସିଜନ ହିଁ ଫାଇନାଲ ଡିସିଜନ। ନି କାନ୍ଦ, ନି କାନ୍ଦ। ମୁଇଁ ଆଗ ଟିକେ ମାରିବା, କାଇଁ କାନ୍ଦୁଛ? ନାଇସ୍ ଡିସିଜନ। ତ ଗାଇସ୍, ଆମର ରୁକୁ ଦା ଘରେ ଫାଇନାଲ ଜିତି ଗଲେ ନା? ଦା, ଫାଇନାଲ ଜିତି ଗଲେ, ତମକୁ କେନ୍ତା ଲାଗଲା? ବହୁତ ଭଲ ଲାଗୁଛେ ରେ ଭାଇ। ହଁ। ଆରୁ ଆମର କେତେ ଟଙ୍କା ନେବ ଏଇଟା? କେଜାନେ କେତେ ଟଙ୍କା ଦେବେ ଯେ। ତ ଆମର ରୁକୁ ଦା ଘରେ ଆମକୁ ବି ହରାଲେ, ଆରୁ ଇହାଦେ ତାପରେ ଜିତି ଗଲେ ନ। ହଁ, ହଁ। କାଣା ହଉଛେ ରେ, କାଣା ହଉଛେ? ଏଇଟା ଆମର ଅମ୍ପାୟାର, ଏମାନେ ବହୁତ ତାକୁ ଏକା ଜିତାବାର ଚେଷ୍ଟା କଲେ। ନାଇଁ, ଆକ୍ଚୁଆଲି ଆମର ଫୋନ ପେ ନାଇଁ କଲେ କି ନାଇଁ, ଏମାନଙ୍କର ଟିମ୍ ହରାଇ ଦେଲି ମୁଇଁ। ଏମାନେ ଆମର ଫୋନ ପେ ନାଇଁ କଲେ। ଆକ୍ଚୁଆଲି ଆମର ଟାଇମ୍ କମ୍ ଅଛେ, 10।